ହାଏ ଫ୍ରେଣ୍ଡସ୍, ତ ସବୁଥିରୁ ପହେଲା ମୋର୍ ନିଜର୍ ଦାଦା, ନାନୀ, ବଡ଼ମା, ବବା, ଅଜା, ଆଇ ସବକେ ମୋର୍ ଗୁଟେ ଗୁଟେ ଜୁହାର୍। ମତେ ତ ସଭେ ଜାନିଛ, କାଏଁ କି ଜାନଲା ଲୋକ୍ ଏକା ଦେଖୁଛ। ମୁଇଁ ହଉଛେଁ ଚିନ୍ମୟ, ଆଉର୍ ଆପଣମାନକେ ସବକେ ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ ନିତେଶ ଆଣ୍ଡ ଚିନ୍ମୟ ପ୍ରଡକ୍ସନ୍‌କେ। ତ ଫ୍ରେଣ୍ଡସ୍, ଆଗର୍ ଭିଡ଼ିଓରେ ମୁଇଁ ଯେନ୍ତା କହିଥିଲି କି ମତେ ବହୁତ ଲୋକ୍ ପଚରାଲେ, ହିନ୍ଦୀରେ କେନ୍ତା କହୁଛୁ, ତୁଇ ତ ବାବୁ ସମ୍ବଲପୁରିଆ ଆଉ ସମ୍ବଲପୁର ପାଖେ ଘର୍, ବଲାଙ୍ଗୀରରେ ତୋର୍ ଘର୍। ତ ମୁଇଁ ଭାବଲି ଆରୁ ସମ୍ବଲପୁରୀରେ ଗୁଟେ ଭିଡ଼ିଓ ବନାଲି। ଭଲ୍ ଲାଗଲା ଭିଡ଼ିଓ ବନେଇ କରି। ଆଉ ଏଥିରେ ମୁଇଁ ସ୍ପେଶାଲ୍ thank you କହେମି ରାଇଟ୍ କ୍ଲିକ୍ ଷ୍ଟୁଡ଼ିଓ, ଯେ କି ମତେ ମୋଟିଭେଟ୍ କଲା ସମ୍ବଲପୁରୀରେ ଭିଡ଼ିଓ ବନାବାର୍ ଲାଗି। ରାଇଟ୍ କ୍ଲିକ୍ ଷ୍ଟୁଡ଼ିଓକେ ମୁଇଁ ସେଥିର୍ଲାଗି ବହୁତ ବହୁତ ଧନ୍ୟବାଦ ଦେବାକେ ଚାହେମି। ଆଉ ତ ମତେ ଗୁଟେ ପଦ, ଗୁଟେ ଷ୍ଟାଞ୍ଜା, ଗୁଟେ ମହାନ କବିର ଗୁଟେ ସେ ଅମର ଲେଖା ଆଜି ଆପଣମାନକେ କହବାକେ ଚାହୁଁଛେଁ, ଯେନ୍ଟା କି ମୁଇଁ ବହୁତ ଥର ମୋର୍ ସ୍ପିଚ୍ ମାନକେ କହିଛେଁ। ଯେନ୍ ମାନେ ମୋର୍ ସ୍ପିଚ୍ ଶୁନିଛନ୍, ବଲାଙ୍ଗୀରରେ ଶୁନିଥାଉନ୍ କି ସଇଁତଲାରେ ଶୁନିଥାଉନ୍, ଯେନେ ବି ଯଦି ଶୁନିଛନ୍, ତ ସେମାନେ ନିଶ୍ଚୟ ଏଇଟା ଗୁଟେ ମାର୍କ କରିଥିବେ କି ମୁଇଁ ଇ ଷ୍ଟାଞ୍ଜାଟା ନିହାତି ଭାବେ କହେସି। ମାତୃଭୂମି ମାତୃଭାଷାର ମମତା ଯା ହୃଦେ ଜନମି ନାହିଁ, ତାକୁ ଯଦି ଜ୍ଞାନୀ ଗଣରେ ଗଣିବା, ଅଜ୍ଞାନ ରହିବେ କାହିଁ? ବହୁତ ବଢ଼ିଆ ଷ୍ଟାଞ୍ଜା ଏ। ଏଟା ଲେଖିଛନ୍ ଆମର୍ ସ୍ୱଭାବ କବି ଗଙ୍ଗାଧର ମେହେର। ତ ଇତାର୍ ମାନେଟା କାଣା? କାଲି ରାତି ବସିକରି ବାପାର୍ ସାଙ୍ଗେ ଇଟା ହିଁ ଡିସ୍କସନ୍ ଚାଲିଥିଲା। ଇତାର୍ ମାନେ କାଣା? ଇ ଯେନ୍ ପଦଟା ଅଛେ, ମାତୃଭୂମି ମାତୃଭାଷାର ମମତା, ତାର୍ ମାନେଟା କାଣା? ତାର୍ ମାନେ ଇଟା ଯେ ଆମର୍ ଭିତରେ ଯେନ୍ ମାତୃଭୂମି ପ୍ରତି ଯେନ୍ ଗୁଟେ ଭାବନାଟେ ରହବାର୍ କଥା, ସେଟା ଆକ୍ଚୁଆଲି ସୁଦୃଢ଼ ରହବାର୍ କଥା। ସବୁବେଲେ ଆମେ ଟ୍ରାଏ କରବାର୍ କଥା କି ଆମର୍ ମାତୃଭୂମି ଆଉ ମାତୃଭାଷା ପ୍ରତି ଆମର୍ ଯେନ୍ ଆଦରଟା ଥିବା, ସେଟା ସବୁବେଲେ ବଜାୟ ରହବାର୍ କଥା। ହେଇପାରେ ଆମେ ବହୁତ ହାଇଫାଇ ମନୁଷ୍ ହେଇପାରୁ, ହ୍ୟୁମାନ୍ ତ କାଣା କର୍ମା, ହ୍ୟୁଜ୍ ମ୍ୟାନ୍, ବଡ଼୍ ମନୁଷ୍। ତ ଆମେ ଯେତ୍କି ବି ଉନ୍ନତି କାଏଁ ନି କରୁ, ବଟ୍ ଯଦି ଆମର୍ ମାତୃଭାଷାଟା ଷ୍ଟ୍ରଙ୍ଗ ନାଇଁନ, ମାତୃଭୂମି ପ୍ରତି କିଛି ଆମର୍ ଅବଦାନ ନାଇଁନ, ତ ଆମେ କେତେବେଲେ ବି ଗୁଟେ ଉଚ୍ଚ କୋଟିର୍ ମାନବ ନାଇଁ ହେଇପାରୁ, ଆଉ କେତେବେଲେ ବି ଲୋକ୍ ଆମକେ ଭଲ୍ ନାଇଁ ବଲନ୍। ହେଇପାରେ ଦୁନିଆ ଭରର୍ ଲୋକ୍ ଭଲ୍ ବଲୁନ୍, କିନ୍ତୁ ତୁମର୍ ଗାଁ ଗହଲିର୍ ଲୋକ୍ ତ କହେବେ ନା, ସବକେ ଛାଡ଼ିକରି ପଲେଇଗଲା ବିଦେଶ ବୋଲି। ସେଥିର୍ଲାଗି ଏକା ମାତୃଭୂମି ଆଉ ମାତୃଭାଷାର୍ ପ୍ରତି ଯେନ୍ ଆମର୍ ମମତାଟା ରହବାର୍ କଥା, ସେଟାକେ ଆମେ ବଜାୟ ରଖମା। ଚାହେ ଆମେ କେତେ ନି କେତେ ଦୂର୍ରେ କାଏଁ ନି ଥାଉଁ, ବଟ୍ ଆମର୍ ମାତୃଭାଷା ଯଦି ଆମର୍ ଜ୍ଞାନ ନାଇଁନ, ତ ଆମେ କିଛି ନାଇଁ। ସୋ ଗାଇଜ୍, ଲାଷ୍ଟଲି ମୁଇଁ ଇଟା କହବାକେ ଚାହୁଁଛେଁ କି ମୋର୍ କଥାକେ ଖରାପ ନାଇଁ ଭାବବେ। ଆପଣ ଇଂଲିଶ କହୁନ୍, ହିନ୍ଦୀ କହୁନ୍, ଯାହା ବି କହୁନ୍, କିନ୍ତୁ ନିଜର୍ ମାତୃଭାଷା ଯେନ୍ଟା ଆମର୍ କୋଶଲି ଆଉ ଓଡ଼ିଆ, ଇଟାକେ ଟିକେ ବଜାୟ ରଖୁନ୍। ଏତ୍କି କହେମି, ଧନ୍ୟବାଦ। ଆଉ ଯଦି ଭଲ୍ ଲାଗଲା, ତାଲିଟେ ମାରିଦେବେ। ମା, ଭୋକ୍ କଲାନ।